ଇ ବ୍ଲଗ ଅପଲୋଡ ନି କରବ। ଅପଲୋଡ। ଫଟୋ ଉଠେଇବି, ଉଠେଇଦେବ। ଫଟୋ ଉଠେଇବି। ବ୍ଲଗ ବନଉଛେ। Hello guys, welcome back to my channel. କେନ୍ତା ଅଛନ୍ ସମସ୍ତେ? I Hope ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆପଣମାନେ ଭାବୁଥିବେ ଏତେ ରେଡି ହେଇକିନା କାହିଁ ଯାଉଛନ୍? ତ ଲିପଷ୍ଟିକ୍ ଫେର୍ ଏତେ ଲଗେଇ ପକେଇଛେ, ହସି ଲାଗି ଯାଉଛି। ତ ଆମେ ଯାଉଛୁଁ ଏଇଟା ସୁନ୍ଦରଗଡ଼ର ଗଭର୍ନମେଣ୍ଟ କଲେଜ। ଯାତ୍ରା 2025 ଦେଖବାର୍ ଲାଗି। ତ ଆମେ ଚାଲ ଦେଖାମୁ, ଇମା ଆକ୍ସିଡେଣ୍ଟ ହେଇଗଲା ର ଦେଖୁ। ଇମା, ହେ ଦାଦାକେ ମୁଇଁ ଜାନିଛେଁ, ହେ ଦାଦାକେ ମୁଇଁ ଜାନିଛେଁ। ଆରେ ଭାଇ, ଆକ୍ସିଡେଣ୍ଟ ହେଇଗଲା। ବହୁତ ଜୋର ଧମାକେଦାର ହେଇଛେ ରେ। ଦାଦାକେ ମୁଇଁ ଜାନିଛେଁ। ବ୍ଲୁ କଲର ସାର୍ଟ ପିନ୍ଧିଛନ୍। ହେଲେ ଅଙ୍କଲ ଗୋଟେ ଦୁକାନରେ କାମ କରୁଛନ୍ ତାପରେ। ଟିକେ ଟାଇମ୍ ଲାଗି। ସବ୍ କରି ପୁରା, ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖିଲି ଏନ୍ତା ପୁରା, ମାନେ ପୁରା ଲାଇଭ୍ ପୁରା ଆକ୍ସିଡେଣ୍ଟ। ଦେଖିଛେ ବାକି କିନି ଜାନିଛୁ ନା, ମୁଇଁ ବୋଲେ ହେନ୍ତା ଲାଗିଗଲା। ମୁଇଁ ଦେଖି ପୁରା ବହୁତ ପୁରା ଡେଞ୍ଜର ହେଲା। ତ ସମସ୍ତେ ଜାନିକରି ରାସ୍ତାଥି ଯାଅ, ଗାଡ଼ି ଚଲାଅ, ଏନ୍ତା ସତର୍କ ରହ। ହେଲମେଟ ପିନ୍ଧିକରି ଯିବ। ଉତ୍ପାତ ନି ହୁଅ ହେଲା। ଉତ୍ପାତ ହେଲେ ବହୁତ ପୁରା ଭୁଗତାନା ଭୁକ୍ତି ଲାଗ୍ବା। ତ ଚଲ ଆମେ ଯାଉଛୁ, ତମକେ ଦେଖଉଛୁ ହେଲା। ବ୍ଲଗରେ କଣ୍ଟିନ୍ୟୁ ରହ। କଣ୍ଟିନ୍ୟୁ ରହ। ଦେଖ, ଡାଲ ଚନା ବି ଆନଲେ ନ हमर ସାଇଡ ଆଡ଼େ, ମୁଇଁ ତ ଘିନି କରି ଖାଇ ବି ସାରିଦେଲି ନ। यारा तेरी कहानी में हो जिक्र मेरा, कहीं तेरी खामोशी में हो फिक्र मेरा, रुख तेरा जिधर का हो, हो उधर मेरा। ଫାଇନାଲି ଆମେ ମାନେ ପହଞ୍ଚିଗଲୁ, ପଇସା ପତର ଦଉଛୁ ଅଟୋ ବାଲାକେ। ଆରେ ପଲେଇଲୁ ଯାତ୍ରା, ଯାତ୍ରା 2025 ଜାତୀୟ ସ୍ତରୀୟ ପଲ୍ଲୀଶ୍ରୀ ମେଳା। ଫଟୋ ଅଛନ୍ତି ନା ରେ, ଖାଲିଟା ନି। ସବୁ ମାଟି ସାମାନ ମାନେ ଅଛି, ରାଇସ୍ କାଟା ସମ୍ବଲପୁରୀ। ଶାଢ଼ୀ ପିନ୍ଧିବାରେ ପିନ୍ଧି। ଦେଖ, ଓଡ଼ିଶାର ମାଇ ଦେଖୁରେ ଟିକେ। ଦେଖ କାଣା ଘିନବେ, ଦେଖ କାଣା ଘିନବେ। ଆମେ କାଣା ଘିନି କରିବା, ତୁମେ ମାନେ ପାର୍ଟି ଆଉ। ଆହୁରି। ଚଲ ଫଟୋ ହେମା। ବୁଲି ସାରିଲୁନ ପୁରା। କିନ୍ଦରୁଛୁ, ଗୋଡ଼ ହେଇଗଲାନ। ତାଙ୍କର ମମିକେ କଲ୍ କରିକିନା ତାଙ୍କେ ଘିନି ସାରିଲେନ। ପଇସା ଦେଖ, ଏଇଟାକେ ଆଦିବାସୀ ବାଲା ମଙ୍ଗଳସୂତ୍ର କହୁଛନ୍ ମ୍ୟାଡ଼ାମ। ଇ ମା, ଭଲ୍ ଲାଗୁଛେ ଗା। ଏ ରହ ତ ରେ, ମୁଇଁ ଉପରଟା ସାରେ ଘିନବି ରେ। ଏ ରେ, ଏନ୍ତା ଉପରଟା ଟିକେ ଦେଖିଦିଅ ତ। ଇ ମା, ମୁଇଁ ଫଟୋ ଗୁଟେ ହେବି ତ ସାଙ୍ଗେ। ହଁ ରେ, ଫଟୋ ଗୁଟେ ହେବି। ଉଠେଇ ଦେବ। କାଁ ହେବି? ବଡ଼ ମା। ତୁମେ କେନୁ ଆସୁଛ? ଏଇଟା କେନୁ ଆସୁଛ? ମା ଠାକୁରାଣୀ। ନି ବୁଝବାର୍ କି? ନି ବୁଝବାର୍ ନା? ତୁମେ ଆମ କଥା ବୁଝିପାରିଲ? ବୁଝିଲ? ତୁମେ ତ ତିଆର କର କି? ତୁମେ ତିଆର କର ହେ? ନିଜେ ତିଆର କରିଛନ୍। ହେଁ? ଏଇଟାରେ। ଏଇଟା କେତେ ଲେଖା ଏଇଟା? 10 ଟା, ଏଇଟା 30। ଆଉ ଇ ବଲାଟା? ହ୍ୟାଲୋ। ସବୁ ଆର୍ଟିଷ୍ଟ ଭରା ପଡ଼ା ହେଇ। ମୁଁ ଶିଖିବା ପାଇଁ ସବୁବେଳେ ଅଛି। ତ ଆମେ ବୁଲି ବୁଲି ଏଖେନ୍ ଫଟୋ ଫୁଟା ବି ହେଲୁ ଯୁଡ଼େ, ତାରପରେ ମା ସମଲେଇ ନେ। ତ ହିଆଡ଼େ ଦେଖି ପାରୁଥିବେ ଷ୍ଟେଜ୍ ଅଛେ, ହେନେ ମଣ୍ଟୁ ଛୁରିଆ ଆଇଥିଲା କାଲକା, ସରି, କାଲ୍ ନି, ପରଦିନ। ଚଲ, ହେନେ ବି ଫଟୋ ଟିକେ ଘିଚମା। ଇଆଡ଼େ କାଁ କାଁ ଅଫିସ୍ ମାନେ। ଆଉ ଚଲ, ଆମେ ଯାଉଛୁଁ ଷ୍ଟେଜ୍ ନିକେ, ଷ୍ଟେଜ୍ ନେ ଫଟୋ ଦୁଇ ଚାରିଟା ହେଇଯିବୁ। ମଲ ଲେଖା ଫିଲ୍ ହଉଛେ। ଏ କେତେ ଚେୟାର ଦେଖ ପୁରା। ଏନେ କେତେ ଜାଗା ନି ପଡୁଥିବା। ଦେଖ, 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 ଫଟୋ ଉଠେଇ। ମାଇକ୍ରୋଫୋନଟା ଦେତେ ମୁଇଁ ହେଲେ ଫଟୋ ଉଠାତେ ନା କରିକି। ହାୟ। କାଁ ନାଇଁ ଚଢୁ ଚଢୁ, ଚଲ ପଚରାମା। ହେଟା ତ ସେମାନେ ଆତରେ ଯାଉ। ଏ ମା, ଷ୍ଟେଜ୍ ଚଢୁ ସାରେ ଖୁସି ଲାଗିଲାନି। ଧର ରେ, ଭିଡିଓ ଗୁଟେ ବନାଉଛି, ଷ୍ଟେଜ୍ ଟିକେ ଚଢି ଧର। ରହ, ଫଟୋ ଗୁଟେ ଧର। ଅନ୍ ଅଛି। କାଟବ ନା? ଉତର ରେ। ନି ଉତର, ତମେ ତଳ ଲଗେଇ। ଏ ତମକେ ଲୋକ ଦେଖିଲେ କାଁ କହେବ, ଉତର ଚଲାତି। ଏଇ ଭ୍ଲଗ ଅପଲୋଡ ନି କରବ। ଅପଲୋଡ। ଷ୍ଟେଜ୍ ଉପରେ ଚଢ଼ି କରି ପୁରା ଘାଟ ଗୁନଲ କରିଦେଲୁନ। ଘାଟ ଗୁନଲ। ମୋର୍ କଥାବାର୍ତ୍ତା ଭଲ୍ ନିନ। ହ୍ୟାଲୋ। କାଣା କହେବି, କେତେ ଖରା ଦଉଛେ, ରାତି ହେଲେ ଭଲ୍ ଲାଗୁଛେ। କାଁ କର, ରାତି ତମେ ଆସି ନି ପାରବ, ଦିନ ବେଲା ପଲେଇ ଆଇଲ। ଆମେ ଟିକେ ବୁଲ୍ ବେଲା ନ ଛାଡ଼ସନ୍ କହ। ଏ ସିତାର ଫ୍ୟାନ୍ କରା ବି ଦିଶବାର୍ ନି ଆଏ, ତାହେଲେ ପଙ୍ଖା ଟିକେ। ଏ ବୁଆ, ମୋର୍ ଫ୍ୟାନ୍ କେ କହି ପାଇଲ ରେ, ମୋର୍ ଫ୍ୟାନ୍ ମାନେ ନସି ଯାଇଛନ୍ ଏଥର। ତ ରାଜେଶ ପ୍ରିୟା ନା, ସୁନବାର୍ ନି। ଏ, ମୋକେ ପୁରା ବୁଲିକେ ମନ୍ ନି ଲାଗବାର୍ ରେ ଇନେ, ଭାଗୁ ଚଲ। ଖାନା ପିନା କର୍ମା ଚଲ। ଆରେ, ପୁରା ମୁହଁର ହାଲତ ଖରାପ ହେଇଯାଇଥିବା ନ। କୁର୍ମା କିନବି। ସୋ ଗାଇସ୍, ଇଆଡ଼େ ଖାଲି ଖାନା ପିନା ବାଲା ଅଛେ। ଦେଖିପାରୁଥିବେ, ଏଇଟା ସବୁଟା ଖାଲି ଖାନା ପିନା ଏତେ ଯେ ଯାହା ଦେଖୁଛନ୍ ଏଇଟା। ହଁ? କାହିଁ ଚାଉଲ ବରା? ଚାଉଲ ବରା। ଏ ବା, ମୁଇଁ ପୁରା ଗହଦି ଗଲିନ। ଚିକେନ ପକୋଡ଼ା, ଚିକେନ ପକୋଡ଼ା, ସଭେ ଭେଟ୍ ପଡ଼ି ଯାଉଛନ୍, ଆମେ ନ ଖାଲି ଘାରି ସେ ଭେଟ୍ ପଡ଼ି ନି ପାରବାର୍ ରେ। ଗୁଲଗୁଲା ଏ ରେ। ସୋ ଗାଇସ୍, ଇନେ ବନଉଛନ୍ ବାଲୁକା ସ୍ତୂପ। କାଣା ବନଉଛନ୍, ଚଲ ଦେଖି ଆଏମା। ବନେଇ ତ ନିହା ସାରଥ୍, ଅଧା ଅଧୁରା ବନେଇଛନ୍। ଇଟା କହେସନ୍ କଲାକାର। ୱାଓ। ଓ ମାଇ ଗଡ୍। ଦେଖି। କଣ କହିଲେ? ଇନେ କରିଥିଲି। ବାହାରେ ରେ, ବାହାର ଲାଇଟ୍ ନି ଦେଖ। ଏଖେନ୍ ଦେଖ, ଅନ୍ଧାର ହେଲାନ। କାଇସି ରେ ବିନି ଦିଅ। ତ ବେଲ୍ ବୁଡ଼ଲାନ, ଲାଇଟ୍ ଜଲାଲେନ। ଆମେ ଆପଣଙ୍କୁ ଦେଖଉଛୁ। ଦିଶବାରେ। ତ କହରେ। ଚିଙ୍ଗିଡ଼ି କଣ ଖାଉଛୁ? ବାହାରକେ ବାହାରଲୁ। ହଁ, ଦେଖ, ଦେଖ। ଏଇ, ହାଇ, ହାଇ। ମ୍ୟାମ୍ ରେ। ମତେ ହେଲେ। ଆମେ ଅଛୁ ନା ତୁମର ବ୍ଲଗରେ। ହଁ। କେନ୍ ଜାଗାରେ? ସରିଲା ଆମ ଯାତ୍ରା। କେତେ କେତେ ଟଙ୍କା ନେବେ? ଘୁମେଇ ଆସ ରେ। ଏ ମା, ଟାଟା, ସୁନ୍ଦରଗଡ଼ ଗଭର୍ଣ୍ଣମେଣ୍ଟ କଲେଜ। ଏଇ ଯିବାରେ ପାଞ୍ଚ ଜଣ ଏଠି, ଆମେ ତ ପତଲା ହିଁ ଅଛୁ, କେଠି କେତେ ମୋଟା ଅଛେ। ଆଉ ଟିକେ ଟିକେ ହେଇଗଲେ ହେଇଯିବା। ଏ ମାଇ ଗଡ୍। ଆଉ ଟିକେ ହେଇଯିବ। ସରିଲା ରେ, ସରିଲା ଯାତ୍ରା, ଯାତ୍ରା ଦେଖା ସରିଗଲା। ଏମାନେ ଭିଡ଼ ହଉଛନ୍ ଗୋ। ଖାଲି ବ୍ୟାଗ ଛାଡ଼ିଛୁ କହିକେ ଠକିକେ ବାହାର, ଆଉ ଯାଇକେ ପ୍ରୋଗ୍ରାମ ଦେଖିକେ ନାଚିକେ ଆଇନୁ। ବ୍ୟାଗ ବି ଥିଲା।